ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଆଜ୍ ହଉଛେ independence day. Happy independence day. ଆଜିର୍ ଦିନଟା ଆମେ ସମସ୍ତେ ମାନୁଛୁଁ। ଆଉ ଆଏଜ୍ ପଡ଼ିଛେ ଫେର୍ ବ୍ରତ, ସୁଦର୍ଶା ବ୍ରତ। ତ ଏଇଟା ମୁଇଁ ଦେଖୁନ୍, ଛୁଆମାନେ ଟିକେ କିଛି ଯୁଗାଡ଼ ପାତି କରି ଲାଗଲେ ସବୁ, ବୋଇଲେ ଏଇଟା ପୂଜା ପାଠ ବି ଦେଖୁନ୍ ଏଇଟା କରବି ଏବେ। ତ ଆପଣମାନଙ୍କର ଦି କେନ୍ତା କେନ୍ତା କରୁଛନ୍ ଯେ କମେଣ୍ଟ କରିକରି କହେବେ। ମାନେ ଦୁହିଟା ଗୁଟେ ଦିନରେ ପଡ଼ିଛେ, ଅଗଷ୍ଟ 15 ବି ହେ ଆଉ ବ୍ରତ ବି ପଡ଼ିଛେ, ସୁଦର୍ଶା ବ୍ରତ। ତ ହେନ୍ତା ହିନ ତ ମୁଇଁ କିଛି କରବାର୍ ଲାଗି ନି ହେବାର୍ ମତେ, ତ ଯେତ୍କି ବି ପାରୁଛେଁ ମୁଇଁ ସେଟା କରବି। ଆଉ କହିଛେଁ ଛୁଆମାନକେ ବି, ତ ଆଗରୁ ସେମାନେ ପୂଜା ପାଠ ଟିକେ ଯେନ୍ଟା କରବେ, ଆଉ ତାରପରେ ମୁଇଁ ଖାଲି ଜଷ୍ଟ ସନ୍ଧ୍ୟା ଟିକେ ଦେଲା ଲେଖି ଦେଇଦେବି ଆଉ ବ୍ରତଟା ପିନ୍ଧବି। ତ ସେଟା ଭାବିଛେଁ। ଆଉ ଖିରି ଟିକେ ଏବେ ବନା ହେବା, ଖିରି, କେଲା ଆଉ ଇ ସବୁ ଜିନିଷ୍ ମାନେ କରାହେବା। ତ ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍, ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଭାବିଥିଲି ବହୁତ କିଛି କରବି କହିକିରି, ଲେକିନ୍ କିଛି ବି ହେଇ ନି ପାରବାର୍। କାଁଜେ କହିଲେ ଦେଖୁନ୍, ଲୁଇବାରଟା ନି ହେବାର୍, ଫିର୍ ବି ମୁଇଁ ଦେଖୁନ୍ ଆପଣମାନେ, ମୁଇଁ ଶାଢ଼ୀ ପିନ୍ଧି ପକେଇଛେଁ, ଆଉ ସେଟା ବି ବହୁତ ପୁରା ଉପରେ ପିନ୍ଧିଛେଁ। କାଁଜେ କହିଲେ CS ପରେ ଟିକେ ପ୍ରୋବ୍ଲେମ୍ ହଉଛେ, ଆଉ ବେଶୀ ନି ହେଲେ ବି ଆଉ ଗୁଟେ ମନ୍ଥ, ତ ଏଇଟା 2 ମାସ ତ ନିହା ହୁଏ, 1 ମାସ 15 ଦିନ ଏଇଟା ହଉଛେ ଆଏଜ୍। ତ ମୁଇଁ ଭାବଲି ଯେନ୍ତା ବି ତ ପୂଜାଟା ପଡ଼ିଛେ ତ କରି ଲାଗ୍ବା ପୂଜା ହେନ୍ତା ହିନ। କାଁଜେ କହିଲେ ସୁଦଶା ବ୍ରତ ତ ସବୁବେଲେ କରୁଛୁଁ ଆମେ, ଆଉ କରି ଆସୁଛୁଁ ବି କହୁଁ। ତ ଏଇଟା ଦେଖୁନ୍, ଚାଲୁନ୍ ମୁଇଁ ପୂଜା ପୂଜିରେ ଏଇଟା କେନ୍ତା କରାହେଇଛେ କରିଦେଇଛନ୍। ତ ମୁଇଁ ସେଟା ଖାଲି ଜଷ୍ଟ ସନ୍ଧ୍ୟା ଟିକେ ଦେବି ଆଉ ବ୍ରତଟା ପିନ୍ଧବି ସେଟା। ତ ଦେଖୁନ୍, ଆପଣମାନେ ବି କଣ୍ଟିନ୍ୟୁ କରୁନ୍। ତ ଇଟା ଦେଖୁନ୍, ମୁଇଁ ଚାଉଲ୍ ଇଟା ଭାଜୁଛେ, ଆଉ ଇଟା ଯେନ୍ ବାସ୍ନା ବାଲା ଚାଉଲ୍, ସେଣ୍ଟେଡ୍ ବାଲା, ସେଟା ଖିରି ବନାବାର୍ ଲାଗି। ତ ଇନେ ପ୍ରେସର୍ କୁକର୍ରେ ମୁଇଁ ଘି ଦେଇଛେଁ, ଆଉ ଘି ଦେଲା ପରେ ଇଟା ଚାଉଲ୍କେ ଭାଜିଦେଲି ଟିକେ। ଭାଜି ହେଲା ପରେ ଇଟା ଦେଖୁନ୍, ପୁରା ପାଏନ୍ ଦେଇଦେଲି ସିଝବା ଲେଖି। ଆଉ ପ୍ରେସର୍ କୁକର୍ରେ ଜଲ୍ଦି ନ ହେବା କହିକିରି ମୁଇଁ ପ୍ରେସର୍ କୁକର୍ରେ ଇଟା ବନଉଛେଁ। ଆଉ ଏନ୍ତା ମାନେ ଗଞ୍ଜରେ କି ଅଲଗା ଡେକ୍ଚିରେ ବନାବେ ବେଲେ ବହୁତ ଟାଇମ୍ ଲାଗ୍ବା, ଗ୍ୟାସ୍ ଖର୍ଚ୍ଚା, ସେଥିର୍ଲାଗି ଜଲ୍ଦି ନ ହେଇଯିବା କହିଲି। ଏଇଟା ମୁଇଁ ଫାର୍ଷ୍ଟ ତ ତେଜପତର ଦୁଇଟା ଦେଇଦେଲି, ଏଇଟା ଢାପିକିରି ପୁରା ସିଟି ଚାର୍ ପାଞ୍ଚଟା ହେଇଯିବା। ତ ଚାରିଟା ପାଞ୍ଚଟା ସିଟି ହେଲା ବାଦ ଇନେ ଦେଖୁନ୍, ଚିନି ଟାକେ ମୁଇଁ ଇଟା ପୁରା ମେଲ୍ଟ କରାହଉଛି। ଆଉ ଇଟା କାଁ ହେଲା କି ଇଟା ଦେଖୁନ୍, ସିଝିଗଲା ପୁରା ମାନେ ଚାଉଲଟା। ତାରପରେ ଇଠାନେ ଗୁରସ୍ ମୁଇଁ ଗରମ କରିଛେଁ, ସେ ଗୁରସ୍ଟାକେ, ଲିଟରେ ଗୁରସ୍ ଆନି କହିଥିଲି, ତ ସେଟା ଗରମ କରାହଉଛି। ଏ ଦେଖୁନ୍, ଏଇଟା ତ ଗରମ କରି ପକାଲି। ତାରପରେ ତାର ଉପରେ ମୁଇଁ ଏଇଟା ଦେଇଦେବି ସବୁ ଗୁରସ୍ ପୁରା। ତ ସେଥି ମିକ୍ସ କରିଦେମା। ଆଉ ଟିକେ ଚାଉଲଟା ଜହ ହେଇଗଲା, ମାନେ ବେଶୀ ହେଇଗଲା କହୁନ୍ ପରିମାଣଟା ଚାଉଲର, ତ କମ୍ କରବାର୍ କଥା, କମ୍ ଥିଲେ ଟିକେ ଭଲ୍ ହେସି। ତ ସମସ୍ତେ ଖାଇବେ ପିଇବେ କହିଲେ ମୁଇଁ ଖିରି ତ ହେନ୍ତା ଇନ ଅରୁଆର ସେଟା ଦରକାର ପଡ଼୍ସି ବେଶୀ ସମସ୍ତଙ୍କେ, ତ ଆଥୁଆ କଲେ ବି ଚଲବା କହିଲେ। ଏଇନେ ଦେଖୁନ୍, ଏଇଟା କଲର୍ ଆସବାର୍ ଲାଗି ଏଇଟା ଚିନିକେ ମେଲ୍ଟ କରାହେଇଛେ ଟିକେ, ଆଉ ଏଇଟା ଦେଖୁନ୍ କଲର୍ ଆସବା ଆଉ ବହୁତ ହି ଟେଷ୍ଟି ଲାଗ୍ସି, ହେନ୍ତା ବନାବେ ଆପଣମାନେ ବି। ତ ଏଇଟା ମୁଇଁ ମିକ୍ସ କରିଦେଲି ଏଥି। ସେଟା ଚିନିଟା ଟିକେ ବ୍ରାଉନ୍ କଲର୍ ଆଏବା ବେଲେ ବହୁତ ଭଲ୍ ଦେଖାଯିସି ଖିରିଟା। ତ ଦେଖୁନ୍, ଏଇଟା ସବୁଆଡ଼େ ମିକ୍ସ କରିଦେବି। ତାରପରେ ଏଇଟା କିଛି ଡ୍ରାଏ ଫ୍ରୁଟ୍ ଥିଲା, ତ ଡ୍ରାଏ ଫ୍ରୁଟ୍ସ ମାନେ ଏଇଟା ମୁଇଁ ଘିରେ ଫ୍ରାଏ କରିଥିଲି ଆଉ ସେଟା ରଖି ଦେଇଛେଁ। ତ ଇନେ ସ୍ୱାଦ ଅନୁସାରେ ଚିନି ବି ଲଗେଇଦେଲି। ଚିନିଟା ଦେଖୁନ୍, ମୁଇଁ ମେଲ୍ଟ କରଲାଟା ଫେର୍ ଦେଇଛେଁ ଆଉ ଏଇଟା ବି ଦେଇଛେଁ, ହେଥିଲାଗି କମ୍ ଚିନି ନେଲି। ଆଉ ଏଇଟା ଦେଖୁନ୍, କିଛି ଡ୍ରାଏ ଫ୍ରୁଟ୍ସ ଥିଲା, ସେଟା ବି ଏଇଟା ଆଡ଼୍ କରିଦେଲି। ତ ଏଇଟା ହେଇଗଲା ମୋର୍ ଖିରି ତେୟାର, ପୁରା ସଫିସିଏଣ୍ଟ ଏଇଟା ହେଇଯିବା। ତ ଇନେ ଦେଖୁନ୍, ବହୁତ ତରସରେ ନ ଏଇଟା ପୂଜା ଟିକେ କରିଛେଁ ମୁଇଁ। ଏଇଟା ଆଜ୍ଞା ଦୀପକେ ଜଲେଇ ଦେଲେ, ତାରପରେ ମୁଇଁ ଏଇଟା ସନ୍ଧ୍ୟା ଟିକେ ଦେଇଦେସି କହିଲି, ଏଇଟା ଦେଲି। କାଁଜେ କହିଲେ ସବୁ କରିଦେଲି ବେଲେ ମୁଇଁ ନ ସବୁ ଏଇଟା ପଛେକା କରିଛେଁ। ତ ଇନେ ଟିକେ ଘଣ୍ଟି ବଜେଇକିରି ପୂଜା ଟିକେ କରିଦେସି କହିଲି। ଆଉ ଏନ୍ତା ଟାଇପ୍ର ମୁଇଁ ହି ଥର ପୂଜା କରିଛେଁ ବହୁତ ଇଏରେ। ଆଉ ଏଇଟା ଦେଖୁନ୍, ଉନ୍ନାଟା ପଡ଼ିଥିଲା ବେଲେ ଏଇଟା ଆଜ୍ଞାକେ କହିଲି ବେଲେ ଫିର୍ ଏଇଟା ଉନ୍ନା ଦେଇ ପକାଲି, ସେମାନେ କହିଲେ ଉନ୍ନା ଦେଇ ପକ କହିଲେ। ତ ଏନ୍ତା ସବୁ ଚାଲିଥିସି କୁହନ୍ତୁ ନ, ନିଜେ ନି ପାରଲେ ନା ବହୁତ କିଛି ମାନେ ଇଏ ଲାଗ୍ସି। ତ ସେଟା ଫିର୍ ଦୀପକେ ଆଜ୍ଞାକେ ଧରେଇଦେଲି ବେଲେ ଏଟା ତଲେ ମାନେ ରଖିଦେଲେ। ତ ହେନ୍ତା ଲୁଇବାର୍ ଲାଗି ମତେ ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ନି କରଲେ ଯେ ଚଲେ ନି ଲେଖିଏ, ତ ସେଥିଲାଗି ମତେ କରବାର୍ ଲାଗି ବାଧ୍ୟ ହେ। ଆଉ ଭଲ୍ ବି ନି ଲାଗେ ନିଜର୍ ମନ୍କେ ବିଲକୁଲ୍ ବି। ପୂଜାଟା ନି କଲେ ଭଲ୍ ନି ଲାଗେ, ଶାନ୍ତି ନି ମିଲେ। ତ ଦେଖୁନ୍ ଆପଣମାନେ, ଏଟା ପୂଜା କରାହେଇଛେ, ଅଲରେଡ଼ି ସରିଯାଇଛେ ପୂଜା ଏବେ। ତ ମୁଇଁ ବି ଟିକେ ସନ୍ଧ୍ୟା ପତ୍ର ଦେସି କହିଲି, ଆପଣମାନେ ତ ଦେଖିଲେ କ୍ଷୀରି ବି କରାହେଇଛେ, ଆଉ କ୍ଷୀରି ବି ଏଇଟା ଚଢ଼ା ହେଇଯାଇଛେ ଦେଖୁନ୍। ଆଉ ସତ୍ କଥା କହିଲେ ନୁଇବାର୍ ଲାଗି ନି ହେବାର୍ ନା ମତେ, ତ ସେଥିଲାଗି ଅସୁବିଧା ହଉଛେ ସତ୍ କହିଲେ, ସେଥିଲାଗି ଆଉ କିଛି ନୁଇକିରି କିଛି କରି ନି ହେବାର୍। ଆଜ୍ଞା ବି ଟିକେ ସାହାଯ୍ୟ କରଲେ ବେଲେ ଯାଇକିରି ପୂଜାଟା ବି କରି ପକାଲୁ। ଆପଣମାନଙ୍କର ଦି କେନ୍ତା କେନ୍ତା କରୁଛନ୍ ଯେ କମେଣ୍ଟ କରିକିରି ବତାବେ। ଆମେ ତ ଏନ୍ତା ନ କରିଦେଇଛୁଁ। ମଣ୍ଡା ପିଠା ବି ବନାବାର୍ କଥା, ଜରୁରୀ ଏ ମଣ୍ଡା ପିଠା, ଲେକିନ୍ କାଁ କରବେ, ଇ ଦେହେ ମୋର୍ ଅସୁବିଧା ଲାଗି ଆଉ ହେଇ ନି ପାରବାର୍ ନ। ଦେଖମା, ଯଦି ହେବା ବେଲେ ସେୟାର କରବି ଆପଣମାନକେ। ଆଜ୍ଞା ବି ଅଛନ୍ ନା, ହେଥିଲାଗି ଟିକେ ହେଲ୍ପ କରିଦେଲେ। ତ ଇନେ ଦେଖୁନ୍, ମୁଇଁ ମନ୍ଟା ବିଲକୁଲ ଆଉ ନି ମାନଲାନ, ଯେନ୍ତା କଲେ ବି ମୁଇଁ ବନାବି କହିଲି ମଣ୍ଡା ପିଠା। ତ ଇନେ ଆଜ୍ଞା ଗାଏଲ୍ ଲାଗୁଥାନ୍, ତୁମେ ନି ପାର, ଏଖେନ୍ ନି କର, କିଚେନ୍ ରୁମ୍ ନି ଢୁକ କହିକିରି। ତ ମୁଇଁ ଭାବଲି ଚାଲ, ଏଟା ସୁଦଶା ବ୍ରତରେ ମୁଇଁ ଗଲା ଥର ଥରେ କରିଥିଲି ମଣ୍ଡା ପିଠା, ଜରୁରୀ ଏ ବନାବାର୍ କାଞ୍ଜେ। ହେନ୍ତା ଗୁଟେ କାଣା ଗୁଟେ ହେଇଥିଲା ବୋଲେ ମୁଇଁ ବନେଇ ନି ପାରଲି, ତ ମତେ ବିଲକୁଲ ବି ଭଲ୍ ନି ଲାଗଲା। ସେଥିଲାଗି ମୁଇଁ ପାରେ ନି ପାରେ, ଯାହା ବି ହଉ, ଯେନ୍ତା ବି ବନାବି କହିଲି। ଆଉ ଏଇଟା ଦେଖୁନ୍, ପାଏନ୍ ବସେଇକିରି ଏଇଟା ଘି ଟିକେ ଦେଇକିରି ଏଇଟା ସବୁ ମୁଇଁ ସୁଜିର ଆଉ ଅଟାର ଦୁହିଟା ମିକ୍ସ କରିକିରି ବନାବି ମଣ୍ଡା ପିଠା। କାଁଜେ ଚାଉଲ୍ ଚୁନା ନି କରିନ, ଆଉ ଚାଉଲ୍ରଟା ଟିକେ ବହୁତ ଟାଇମ୍ ଲାଗ୍ବା କହିଲି ମଣ୍ଡା ପିଠା, ସେଥିଲାଗି ସେଟା ବନେଇ ନି ପାରିଲିନ। ଆଉ ଘିରେ ଛାନିଦେବି ଭାବଲି, ଆଉ ମୁଇଁ ଏଇଟା ଜଲ୍ଦି ସେ ଫଟାକ୍ ସେ ଏଇଟା ସବୁ ବସେଇ ବୁସା ପକାଲିନ କଢ଼େଇ, ଆଉ ଏଇଟା ବନଉଛେଁ। ସୁଜି ଜଷ୍ଟ ହାଲକା ସା ଟିକେ ଦେଲି, ବେଶୀ ନି ବନାଲେ ବି 10-12ଟା ବନାବି, ଯେନ୍ଟାକି ଖାଲି ଚଢ଼ାବାର୍ ଲାଗି ଖାଲି, ସେଥିଲାଗି। ଆଉ ସିଆଡ଼େ ଭାତ୍ ବି ହେଇଗଲାନ, ତ ଭାତ୍ ହେଇଗଲାନ, ଦାଏଲ୍ ହେଇଗଲାନ, ଆଉ ସବଜି ପତର୍ ଯେନ୍ଟା ରନ୍ଧା ବଢ଼ା ହେବା। ଆଉ ହେନ୍ତା ଇନ ତ କିଛି ନିନ, ଆଜ୍ ମାର୍କେଟ୍ ଏ, ଫେର୍ ମାର୍କେଟରୁ କିଛି ସାମାନ ପତର୍ ଆନଲେ ଯାଇକିରି ହେବା। ଆଉ ଆଜ୍ଞା ବି 2 ଦିନ ହେଲାନ ଟିକେ ତାଙ୍କେ ଫୁରସତ୍ ନିନ, ପଲେଇ ଯାଉଥିଲେ, ଆଏଜ୍ ସିନା ଛୁଟି ଅଛେ, ଏବେ ଯେ ଘରେ ଅଛନ୍। ତ ସେଟା ଆଉ ଏଇଠାନେ ଦେଖୁନ୍ ହେଇଗଲାନ, ଏଟା ସୁଜି ଆଉ ଅଟା ଦୁହିଟା ମିକ୍ସ କରିକରି ବନାବି ମୁଇଁ। ତ ନନି ଛୁଆକେ କହିଲି, ସେ ବି ଟିକେ ହେଲ୍ପ କରୁଛେ, ଜଲ୍ଦି ନ ହେଇଯିବା କହିଲି। ଆଉ ସିଆଡ଼େ ପୂଜା କରିକରି ମୁଇଁ ରଖିଦେଇଛେଁ, ଦୀପ୍ ଜଲେଇ ଦେଇଛେଁ, ତାରପରେ ଇଆଡ଼େ ବନେଇ ପକାସିଁ କହିଲି, ଆଉ ଚଢ଼େଇ ଦେବି, 10ଟା କେତେ ମଣ୍ଡା ବନାବି ଭାବଲି। ଆଉ ଏଇଟା ମୁଇଁ ନ କରୁଛେଁ, ଆଜ୍ଞାର ଗାଏଲ୍ ଯେ କୁହନ୍ତନି, ଯେନ୍ ଗାଏଲ୍ ଲାଗୁଥାନ୍ତି, କିନ୍ତୁ କାଁ କରବେ, ମନ୍ ବିଲକୁଲ ବି ଭଲ୍ ନି ଲାଗେ। ପୂଜା ପାଠଟେ କରବ ଯେ ପୁରା ସେ ମାନେ ଇଏ ଲେଖି ଅଧୁରା ରହିଗଲେ ଭଲ୍ ନି ଲାଗେ ନା, କେନ୍ଟା ଗୁଟେ ନି କରି କମି ହେଇଗଲା କହିଲେ ନିଜେକେ ଟିକେ ବିଲକୁଲ ଭଲ୍ ନି ଲାଗେ, ସେଥିର୍ଲାଗି। ଆଉ ସେଥିର୍ଲାଗି ମୁଇଁ ଏଇଟା ସେନୁ ବନାସି କହିଲି, ଏଇଟା ବନାଲି। କ୍ଷୀରି ତ ବନେଇ ପକାଲିନ, କ୍ଷୀରି ସରଲାନ କହୁନ୍। ଆଉ ଏନ୍ତା ସବୁ ଚାଲିଛେ କହୁନ୍, ହେଲ୍ପ କରଲେ ବହୁତ କିଛି ହେଇପାରସି, ଆଉ ଏକଲା ଏକଲା କରଲେ ବିଲକୁଲ ବି ହେଇ ନି ପାରେ। ଆଉ ସତ୍ କଥା କହିଲେ ମତେ ଟିକେ ମୋର୍ ଇ ପ୍ରୋବ୍ଲେମ୍ ଲାଗି ଟିକେ ବହୁତ ଇଏ ଲାଗୁଛେ, ଯେନ୍ଟାକି ନୁଇବାର୍ ଆନବାର୍ ଇ ସବୁ ଜିନିଷ୍ ମାନେ ନି ହେବାର୍ ନା ମୋର୍ ଦ୍ୱାରା, ସେଥିଲାଗି। ଆଉ ଏଇଟା ଦେଖୁନ୍, ମୋର୍ ଜତନି ବନିଗଲାନ। ତାରପରେ ହେଲା ପରେ ଏଇଟା ମୋବାଇଲରେ ଚାର୍ଜ ନି ଥାଇ ତ ବସେଇ ଦେଇଥିଲି, ସେଥିଲାଗି। ଦେଖୁନ୍, ଏଇଟା ସବୁ ରେଡ଼ି ହେଇଗଲା। ମୋର୍ କ୍ଷୀରି, ଇଆଡ଼େ ଭାତ୍, ଦାଏଲ୍, ଛତି, ଏଇଟା ସବୁ ହେଇଯାଇଥିଲାନ। ତାରପରେ ଏଇଟା ମଣ୍ଡା ଯେନ୍ ବନା ହେଇଛେ, ତ ଏତ୍କି ନ। ତ ଏଇଟା ମୁଇଁ ଫିର୍ ଭୋଗ ଟିକେ ଲଗେଇ ଦେସିଁ କହିଲି, ଆଉ ଏଇଟା ନେଇକିରି ପଲେଇ ଆସିଲି। ଦେଖୁନ୍, ଲୁଇବାରେ ବହୁତ କଷ୍ଟ ହଉଛେ ମତେ, ସେଥିଲାଗି ମୁଇଁ ଏଇଟା ତଲେ ରଖଲି। ଆଉ ସବୁବେଲେ ଛୁଆମାନକେ ଡାକବେ ବେଲେ ନି ହୁଏ ନା, ହେଥିଲାଗି। ଆଉ ଏଇଟା ନନି ଛୁଆକେ କହିଲି ଦୀପକେ ଜଲେଇ ଦେ କହିକିରି, ତ ସେ ଜଲେଇ ଦେଲା। ଆଉ ଆଜ୍ଞାକେ ଥରେ କହିଲି ବେଲେ ସେମାନେ ହେନ୍ତା ହେଲ୍ପ କଲେ, ତ ହେନ୍ତା ସବୁ ଚାଲିଛେ କହୁନ୍। ଆଉ ସତ୍ କଥା କହିଲେ ନିଜର୍ ଗୁଟେ ଅସୁବିଧା ହେଲେ ନା ସବୁ କିଛି କରବାର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି। ଆଉ ପରର୍ ଭରସା ଥି ବିଲକୁଲ ନି ରହେବାର୍ କଥା, କିନ୍ତୁ କାଁ କରବେ, ମଜବୁରି ଏ, ନି କଲେ ବି ତ ନି ଚଲେ, ହେନ୍ତା ଏ। ତ ଇନେ ଦେଖୁନ୍, ଭୋଗ ବି ଲଗେଇଦେଲି। ଆଉ ତାରପରେ ଆଜ୍ଞା ବି ସିଆଡ଼େ ଅଛନ୍, ତାଙ୍କେ କହିଲି କି ତୁମେ ନଡ଼ିଆ ଗୁଟେ ଫଟେଇ ଦେଇଥ ଯେ, ନଡ଼ିଆଟା ବି ମୁଇଁ ମହାପ୍ରଭୁନେ ଚଢ଼େଇ ଦେବି କହିଲି, କିନ୍ତୁ ଗୁଟେ ନଡ଼ିଆ ପୁରା କୁହା ବାହାରଲା, ଭଲ୍ ନି। ଫେର୍ ଗୁଟେ ସେନୁ ନଡ଼ିଆ ଆନଲି, ଏନ୍ତା। ତ ଇନେ ଦେଖୁନ୍, ରେଡ଼ି ହେଇଯାଇଛେ ସବୁ। ତ ଏନ୍ତା ସବୁ ଭୋଗ ଚଢ଼େଇକିରି ମୁଇଁ ପୂଜା କଲି। ଆପଣମାନେ କେନ୍ତା କେନ୍ତା କଲେ ଯେ କମେଣ୍ଟ କରିକିରି କହେବେ। ଆଗରୁ ତ ପୂଜାଟା ସରି ଯାଇଥିଲାନ, ମୁଇଁ କହିଛେ ଆପଣମାନକେ, ଜଷ୍ଟ ମୁଇଁ ମୋର୍ ହିସାବରେ ଯେନ୍ତା ବନଲା ମତେ, ଯେନ୍ତା ମୁଇଁ କରିପାରିଲି ସେନ୍ତାନ ପୂଜା କଲି। ତ ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ କମେଣ୍ଟ କରିକରି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦେବେ। ତ ଇଟା ଥିଲା ଆମର୍ ସୁଦଶା ବ୍ରତର ବ୍ଲଗ୍। ଆଉ ଅଗଷ୍ଟ 15ରଟା ତ ଆପଣମାନେ ଜାନୁଛନ୍, ଦେଖିଲେନ। ଛୋଟିଆ ଭିଡ଼ିଓଟା ମୁଇଁ ସେୟାର କରିଥିଲି ଆପଣମାନକର୍ ପାଖକେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।